ଆମକୁ କେଁ କାମଟା ପଡ଼ିଯାଏସି ଯେ ଏତେ ସଡନଲି ସବୁ ହାରଭେଷ୍ଟରର ଖୁଲବାରକେ ପଡୁଛେ? ଇଥିର୍ ପହଲା ବ୍ଲଗରେ ତ ଦେଖିଥିବ, ହାରଭେଷ୍ଟର ଷ୍ଟାର୍ଟ ନାଇଁ ହେବା ଯେ ବୋଲି ସଭେ ପୁରା ପାଗଲ ହେଇଗଲେନ। ଇଟା ତାର୍ ଗୁଟେ ଇଞ୍ଚନୁ କେନ ଗୁଟେ ଡାଇରେକ୍ଟ କର୍ମି ବୋଲୁଛନ୍, କରୁଛନ୍। ଦେଖ, କେନ୍ତା ଷ୍ଟାର୍ଟ ହେବା କି ନାଇଁ ହଏ ଯେ ଦେଖମା ଚାଲ ଆଗକେ। ଷ୍ଟାର୍ଟ ତ ନାଇଁ ହେଲା, ଦେଖଲ ତମେ ମାନେ ବି। ବେଲେ ଇ ଟ୍ରାକ୍ଟରର ଯେନ୍ ବ୍ୟାଟେରୀ ଅଲଗେଇଥିଲୁ, ସେଟା ଫେର୍ ରିତୁ ଲଗେଇ ଦଉଛେ ଇହାଦେ। ଦେଖ ଇଟା। ଆଉ ଇ ହାରଭେଷ୍ଟରର ଫିଟର ଚେନ୍‌ର କାଣା ଗୁଟେ ହେଇଯାଇଥିସି ବେଲେ ଏମାନେ ଟିକେ ସାରୁଥିସନ୍। ମତେ କହେଲେ ଯେ ମୁଇଁ ଟିକେ ଭଲସେ ବୁଝି ନା ପାରଲି କାଣା ଗୁଟେ କହେଲେ ଯେ। ଆଉ ଇ କୁବେଟା ଟ୍ରାକ୍ଟରକେ ଷ୍ଟାର୍ଟରେ ଛାଡ଼ା ହେଇଛେ, କେଁ ହେଲା ବେଲେ ହେଥିର୍ ବ୍ୟାଟେରୀ ଘିଟା ହେଇଥିଲା, ହେଥିର୍ ଲାଗି ବୋଲି। ଆଉ ଇ ହାରଭେଷ୍ଟର ତ ଷ୍ଟାର୍ଟ ତ ହେଇ ନା ପାରଲା ବେଲେ ଆଉ କାଁ କର୍ମା, ଏହା ଇଠାନେ ହିଁ ଇଟା ସବୁ ଖୁଲି ଦେଲୁ। ଦେଖ ଇଟା। ଆଉ ଇଟା ଇହାଦେ ଖୁଲି ଦଉଛନ୍ ଯେନ୍ ପୁଆଲ ବାହାରସି ହେ କଭରକେ। ଇଟା ଦେଖ, ଯେନ୍ ଟିନ୍ ଲେଖେ ହେଇ। ତାରପରେ ମୁଇଁ ପଲେଇ ଯାଏସି ସାହାଜ ଭାଲର ମିଲକେ, କେଁ ହେଲା ବେଲେ ଆମର ଯେନ୍ ଟ୍ରାକ୍ଟର ତିନିଟା ଥିଲା, ହେ ଟ୍ରାକ୍ଟର ତିନିଟାକେ ନେଇଥିଲେ ଇଟା ମିଲକେ। କେ ଯାଏସି ଓ ଦେଖସି ଯେ ତ ଏମାନେ କେନ୍ ଟ୍ରକ୍ ଡ୍ରାଇଭର ସାହେବ ଗୁଟେ ତ ବସିକରି ପଲେଇଥିସନ୍ ଚାର୍ ଛକ୍‌କେ। ତାରପରେ ମୁଇଁ ଫେର୍ ପଲେଇସି ଚାର୍ ଛକ୍‌କେ ଇଟା।